ରାଇଟ୍। ଇ ଯେନ୍ ବାରମ୍ବାର ଆମକୁ ଯେନ୍ ଅନ୍ୟାୟ କରୁଛନ୍, ଆମର ପ୍ରତି ଯେନ୍ ଅତ୍ୟାଚାର, ଅବହେଳା, ଅବିଚାର ଯେନ୍ ଚାଲିଛେ, 75 ବର୍ଷ ହେଇଗଲାନ, ଇଥିର୍ ଲାଗି ଦାୟୀ କିଏ? ଆପଣମାନେ ନିଜର ମନେ ଥରେ ଥଣ୍ଡା ଦିମାଗରେ ଆପଣମାନେ ଚିନ୍ତା କରୁନ୍, ଇଥିର୍ ଲାଗି ଦାୟୀ କିଏ? କିଏ ଦାୟୀ ଆପଣମାନେ କହୁନ୍। ଆପଣମାନେ କହେବେ ନେତା ମନ୍ତ୍ରୀମାନେ ଦାୟୀ, ବିଲକୁଲ ଭୁଲ। ନେତା ମନ୍ତ୍ରୀ ଦାୟୀ ନୁହନ୍। କିଏ ଦାୟୀ? ଆମେ ଦାୟୀ, ଆମେମାନେ ଦାୟୀ। କାରଣ ବର୍ତ୍ତମାନ ପଦମପୁର ଅଞ୍ଚଳରୁ ମୁଇଁ ଆସିଛି, ସେନ ଗୋଟେ ବାଇ ଇଲେକ୍ସନ ଚଲୁଛେ। ଆମେ ଦେଖୁଛୁ ଚାଷୀମାନେ ତାଙ୍କର ବୀମା ପଇସା ଖାଇ ଦେଇଛନ୍ ସରକାରମାନେ, ଇନପୁଟ ସବସିଡି ପଇସା ଖାଇ ଦେଇଛନ୍। ଇହାଦେ ଇଲେକ୍ସନଟେ ଆଏଲା ଯେ କହୁଛନ୍ ତୁମରଟା ପାଏବ, ପାଏବ, ନୁହେଁ ପାଏବ କୋଉଟେ, ପାଏବ କି ଯେ ବେଟା ଗୁଟେ। ଏତ୍କି କ୍ଷତି କଲା ଉତାରୁ ବି ମଦ ଟିକେ ଆର୍ ଶିକାର ଫୁଟେକର ଲାଗି ପଛେ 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 କୁକୁର ବାଇ ଲମ୍ବୁଛନ୍। ତ ଆପଣମାନେ ଅନୁଭବ କରୁନ୍, କିଏ ଦାୟୀ? କାହିଁକି ଆମେ ନେତା ମନ୍ତ୍ରୀମାନଙ୍କୁ ଦାୟୀ କର୍ମା? କାହିଁକି ଗାଲି ଦେମା? ଆମର କୌଣସି ଅଧିକାର ନାଇନ। ଯେମାନେ ଆମର ପଇସା ଖାଇ ଦେଇଛନ୍, ତାହାକୁ ଆଜ୍ ଯଦି ସୁଯୋଗ ଦେଇଛେ, ଆମେ ଯଦି ତାହାକୁ ଯଦି ପ୍ରତିଶୋଧର ଜବାବ ଦେଇ ନି ପାରମା, ତ ଆମେ କାହିଁ ହେଲା ଯେ ଆମେ ଲଢ଼ମା? କାହିଁ ହେଲା ଯେ ଆମେ ଆବାଜ ଦେମା, ସେମାନେ ଦାୟୀ ହନ୍ ବୋଲିକରି? ବିଲକୁଲ ଭୁଲ। ଦାୟୀ ଆମେ। ଆଇ ଲିଙ୍ଗ ଭାଇ ଯେନ୍ଟା କହୁଥିଲେ, ମୁଇଁ ସେଇ କଥା କହେମି। ମଣିଷ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୋଷ ଭଗବାନ। ଭଗବାନ 56 କୋଟି ଜୀବ ଜନ୍ମ ଦେଇଥିଲେ, 56 କରୋଡ଼। କେଚୁଆ, କୁଲିଆ, ମକରା, ସିଂହ, ବାଘ, ସାପ, ଭାଲୁ, 56 କୋଟି। ସେଥିର୍ ଭିତରେ ସବୁଥିରୁ ସର୍ବଶ୍ରେଷ୍ଠ ଜୀବ ଥିଲା ମଣିଷ। କାରଣ ଭଗବାନ ବି ସ୍ୱୀକାର କରିଥିଲେ, କାରଣ ମଣିଷ ଦେହରେ ଗୋଟେ ଅଧିକା ଜିନିଷଟେ ଅଛି, ସେଟା କାଣା? ଦିମାଗ, ବୁଦ୍ଧି। ସେ ବୁଦ୍ଧି କାହିଁ ଗଲା? କେନ ହଜିଗଲା ସେ ବୁଦ୍ଧି? ଏକ ଚଷା ଲକ୍ଷେ ଜୀବ ପୋଷା। ଆମେ କାହାର କୁକୁର ନୁହେଁ, ଆପଣମାନେ ବିଲକୁଲ ମନେ ରଖୁନ୍। ଚାଷ କରସୁଁ ବୋଲିକରି ମନରେ କେତେବେଳେ ବି ହୀନମନ୍ୟତା ପ୍ରକାଶ ନାଇଁ କରବେ। ମେଛା ମୁଡ଼ିକରି କହେବାର ଅଛି, ମୁଇଁ ଚାଷୀ, ମୋରଟା ଖାଉଛୁ ତୁଇ। ଆଉ ସମାଜର ଜ୍ୟେଷ୍ଠ ପୁତ୍ର ହଉଛୁ ଆମେ। ହଁ, କହୁନ୍ ଆପଣମାନେ। ବଞ୍ଚିବାର ଲାଗି ତିନିଟା ଜିନିଷ ଦରକାର ଆଜ୍ଞା, ପାଏନ୍, ପବନ, ଆଉ ଗୋଟେ ହଉଛେ ଖାଦ୍ୟ। ପାଏନ୍ ଆର୍ ପବନ ତ ଆମେ ପାଇଯାଉଛୁ ବିଭିନ୍ନ ପ୍ରାକୃତିକ ସୋର୍ସରୁ। ପବନ କାଣା ଅଭାବ ଅଛି ବେଲେ ନିଶ୍ୱାସ ନେବାର ଲାଗି? ପାଏନ୍ ବି ଅଛେ, କିନ୍ତୁ ଖାଦ୍ୟଟା ସେଟା କେନୁ ଆଏସି? କେନ୍ ସେ ମିଲ୍ ଫ୍ୟାକ୍ଟ୍ରିରେ ତିଆର ହେସି ସେଟା? ତୁମର ଔକାତ ଅଛେ ମିଲ୍ ଫ୍ୟାକ୍ଟ୍ରିରେ ତୁମେ ତିଆର କରିକରି ଖାଦ୍ୟ ଦେବ? ସେଥିର୍ ଲାଗି ଆଜି ଯେନ୍ ପ୍ରକାର ଗୋଟେ ଶୁଭାରମ୍ଭ ଆପଣମାନେ ବାରପାହାର କୃଷକ ସଂଗଠନ ତରଫରୁ ଚେତାବନୀ ସଚେତନତା ସମାବେଶ ଆପଣମାନେ ଯେନ୍ କରିଛନ୍, ଯେନ୍ ଉଦ୍ୟୋକ୍ତା ବନ୍ଧୁମାନେ ଆପଣମାନେ ଏଇ ଯେ ସଚେତନ ସମାବେଶର ଆହ୍ୱାନ ଦେଇଛନ୍, ସେମାନଙ୍କୁ ମୁଇଁ ଲକ୍ଷେ ସଲାମ ଜଣାଉଛେ। ଭାଇମାନେ କଥା ହଉଥିଲେ, ଆମେ ଯେତେବେଳେ ଆସିଲୁ, ଉଦ୍ୟୋକ୍ତା ଭାଇମାନେ କଥା ହଉଥିଲେ, ଦେଖନ୍ତୁ ଆଜ୍ଞା, ରାତି ରାତି ପରିଶ୍ରମ, ସମୟ 11 ହେଲାନ, ଲୋକ ନୁହେଁ ଆସନ୍। ଇଟା ହଉଛେ ଆମର ଚାଷୀମାନଙ୍କର ସଚେତନତା। ମୁଇଁ ସେମାନଙ୍କୁ ଗୋଟେ ବାର୍ତ୍ତା ଦେବାର ଲାଗି ଚାହୁଁଛେ, ସେ ଉଦ୍ୟୋକ୍ତା ବନ୍ଧୁମାନଙ୍କୁ,